ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆମେ ବି ଭଲ୍ ଅଛୁ। ଆପଣମାନଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲରେ ସ୍ୱାଗତ। ଆଉ ଇଟା ନ ଆମର ଗାଁକେ ପଲେଇ ଆସଲିନ। ଆଉ ଆମେ ଆସବାର ଭିଡିଓ କିଛି ବନେଇ ନି ପାରିଲୁନ, କାଁ ହେଲେ କହ ତ ସନ୍ଧ୍ୟାରେ ବାପାକେ ଫେର୍ ନେଇଦେଲେ ଗାଁକେ। ତାପରେ ସନ୍ଧ୍ୟାରେ କିନି ଆମେ ସବୁ ପ୍ୟାକିଂ ଫେକିଂ କଲୁ, ତାପରେ ବାହାରଲୁ, 5:30 ନା 6 ବାଜିଗଲା। ଆଉ ଘରକେ ଆସଲା ବେଲେ ତ ଆମେ ଧୀରେ ଧୀରେ ଆସଲୁ, ଦୁହି ଛୁଆକେ ଆନଛୁ ବାଇକରେ, ଆଉ ସାମାନ ପତର ସବୁ କିନି ଆମେ ବସ୍ରେ ପଠେଇଦେନୁ। ବେଲେ ହେତର ଲାଗି କିନି ଧୀରେ ଧୀରେ ଆସଲୁ ବେଲେ କିନି ବହୁତ ଲେଟ୍ ହେଇଗଲା। ବେଲେ କାଣା ହେଲେ ଭିଡିଓ ବନାମି ବଇନି, ଆଉ ନି ବନିନ। ଆଉ ଇଟା ଆମେ ବାହାରି ଯାଇଛୁ ମାଉସୀ ଘରକେ, ଯେନ୍ଟା କି ମୋର୍ ମାଉସୀ। ଆପଣମାନେ ବିହାତାର ତ ଭିଡିଓ ଦେଖିଥିବେ ବି, ଯେନ୍ ଯେନ୍ ମାନେ ମୋର୍ ପୁରୁଣା ସବସ୍କ୍ରାଇବର। ବେଲେ କିନି ତାକର୍ ଘରନ ଗୁଟେ ବେବିଟେ ହେବା, ଯେନ୍ଟା କି 7 ମାସ ହଉଛେ ନା। ବେଲେ ପିଠା ଖୁଆ କିଛି ନି କରି, ଖାଲି ନର୍ମାଲି ଏନ୍ତା ଯାହାର ହିସାବେ ସେ ଯାଇକରି ଏନ୍ତା ଦେଖିକରି ଆଉଛନ୍। ବେଲେ ଆମେ ବି ଯାଉଁ ଟିକେ ଦେଖିକରି ଆଇମୁ ବଇନୁ। ଆଉ ମତେ କିନି ପୁରା କାଣାନୁ ସେ ଭଞ୍ଜନଗରକେ ଦେଖି ଯାଇଥିଲା। ବେଲେ ହେତର ଲାଗି ଆମରଟା ପିଠା ଖୁଆ କରିଥିଲେ ନର୍ମାଲି ଏନ୍ତା, ବେଶୀ ଲୋକକୁ ବି ଆମେ ଡାକିନି, ବାବୁର ବେଲେ କହ ତ, ଆଉ ନିନିର ବେଲେ ବି କିନି ଦେଖି ଯାଇଥିଲା। ବେଲେ ହେତର ଲାଗି ମୁଇଁ ନି ଗଲେ କେନ୍ତା ହେବା ହେଲେ କହ ବଇନି କିନି। କାଣାନୁ ଦେଖି ବି ଗଲୁ, କେନ୍ତା ଦିଶୁଥିବା କାଣା ବୋଲିକିନି, ଭଲ୍ ଲାଗ୍ସି ନା। ବେଲେ ହେତର ଲାଗି ତାର୍ ବେଲେ ସେ ଆଉ ମୁଇଁ ଟିକେ ବେଶୀ କ୍ଲୋଜ୍ ଥିସୁଁ। ବେଲେ ହେତର ମୋର୍ ମାଉସୀ ଭଲିଆ ନି ଲାଗେ, ଆମର୍ ଏଜ୍ ନା, ବେଲେ ହେତର ଲାଗି କିନି ଟିକେ ବେଶୀ ନୁରା ଲାଗଲା ବି। ଆଉ ଯୋଉ ଟିକେ ଦେଖିକରି ଆଏମା ବୋଇଲେ, ମୋର୍ ମା ଘରେ ବି ନି ଯାଇଥି ନା, ବେଲେ କିନି ହେତର ଲାଗି ମୋର୍ ମା ଘରେ କହେଲେ ଯେ ନାଇଁ, ଇନକେ ପଲେଇ ଆସବ, ଇନୁ ଗାଡ଼ି ଗୁଟେ କର୍ମା। ଛୁଆମାନଙ୍କୁ କେତେ ଖରାରେ ଆମର୍ ଗାନୁ ଦେଖ ଆସ୍ଲୁ ଯେ କେନ୍ତା ଲାଗିଗଲା। ବେଲେ ହେତେ ଦୂରକେ ଯିବ ବଇସ୍ନା ବେଲେ କିନି କାନୁ କେନ୍ତା ହେବା ବଇଲୁ। ଆଉ ତାପରେ ଆମେ କିନି ଆଉ ପାଟନାଗଡ଼ ମିଠା ଆନମୁ ବୋଲି ଭାବୁଥିଲୁ, ହେଲେ ଆନି ନି ପାରିଲୁନ, ଖାଲି ଫଲ୍ ମୂଲ୍ ଆନଲୁ। ଆଉ ଏତେ ଛୁଆ ପିଲା ଧରିକରି କେନ୍ତା ହେଲେ ଆନମା ବୋଇଲେ, ଏଇଟା ବାଟେ ଘିନ୍ମା ନ ବୋଇଲେ। ଆଉ ଏଇଟା ଆମର୍ ଗାଁର ପାଖେ ନ, ଯେନ୍ଟା କି ପାଞ୍ଚ ଛଅ କହେସନ୍, ବେଲେ ହେନୁ ଘିନଲୁ ଏଇଟା 2-2 କେଜି। ଆଉ ଫଲ୍ ମୂଲ୍ ଆଉ କିଛି ନି ନେବାନ ହେନ୍ଥି। ଆଉ ମୋର୍ ମା ତାର୍ ବୁହେନ୍ ଲାଗି ବରି ବୁରା କାଁ କାଣା ଦେଇଛେ କହ ତ, ଏନ୍ତା କାଁ କାଣା ଦରକାରୀ ଜିନିଷ୍ ନି ବଲବ କେଁ। ବେଲେ ହେନ୍ତା ବରି ବୁରା, ମୁନଗା ମୁନଗି କାଁ କାଣା କରି। ଆଉ ତାପରେ ଏଇଟା ଦେଖ, ପୁରା ମତେ ତ ବାନ୍ତି ଲାଗି ଯେନ୍ତା ଲାଗୁଥିଲା ଯେ ମୋର୍ ମନ୍ ପୁରା କହନି ନ। ହେଲେ ଆପଣମାନଙ୍କର ଲାଗି ଦେଖ ମୁଇଁ କେତେ କଷ୍ଟ କରି କରି ଭିଡିଓ ବନଉଛେଁ। ପ୍ଲିଜ୍ ମୋର୍ ଭିଡିଓ ଭଲ୍ ଲାଗ୍ସି ବେଲେ ନା ଲାଇକ୍ ଟେ କରିଦେବ, ସେୟାର କରିଦେବ। ଯେନ୍ ମାନେ ମୋର୍ ଚ୍ୟାନେଲରେ ନୂଆ ଥିବ, ପ୍ଲିଜ୍ ଚ୍ୟାନେଲକେ ଟିକେ ସବସ୍କ୍ରାଇବ୍ କରିଦେବ। ଆଉ କିନି କମେଣ୍ଟରେ ଜଣାବ ଯେ କେନ୍ତା ଲାଗୁଛି ଭିଡିଓ ବୋଲିକରି। ଆଉ ଏଇଟା ଦେଖୁନ୍ କେତେ ପୁରା କାନୁ ପବନ ଆସୁଥିଲା ଯେ କହନି ଗାଡ଼ି। क्या ହେଲା ଧନ? କାଁ ହେଲା ଗୋ? ବାନ୍ତି ଲାଗୁଥିଲା। ରନ୍ଧା ବଢ଼ା ଚାଲିଛି ବଲ୍। ଚପଲ ମାଡ଼ି ମୁଡ଼ା କରିକେ। ଦାଁତ ପୋଡ଼ି ଯିବା। ନାଇଁ ଖାଉ ଆମେ ଏତେ ଜିନିଷ୍। ଧର। ତୋର୍ ମା କେ? ମୋର୍ ମା ହାଡ଼େ ଗଲା। ଧର ତୁମେ। ସୁରମା ରାନ୍ଧି ନି ସାରବାର୍ ଥିଲି, ଆଉ ଆମେ ପୁରା ବହୁତ ଜଲ୍ଦି ପଲେଇ ଆସ୍ଲୁ ନା ଆଗା। ଆପଣମାନେ ବିହାରେ ଦେଖିଥିବେ ନା, ଦେଖ ଇହାଦେ ବେବି ଗୁଟେ ଆସୁଛି ଆମର, ଯେନ୍ଟା କି ମୋର୍ ଭାଇ। ଆଉ ଏଇଟା କିନି ଅଦା ଲସୁନ ପେଷ୍ଟ ବାଟିଛେ, ତାପରେ ଛତି ରାନ୍ଧିଛେ। ଏଇଟା କିନି କେଁ ଶାଗ୍ ରେ? ଆମର ପିଆଜ ଶାଗ୍। କିଏ ଗୁଟେ ଆସିଲା ନା? କିଏ ରାଗିନୀ? ତାପରେ ଏଇଟା ଦେଲ୍ ଦେଖ। ଦେଖ, ଗୁଟେ ଚଟନି ପତର। ତମର ଇନୁ ମିର୍ଚା ବୁଆ କେତେଟେ ଦେସନ୍? ଚଟନି ପତର ବୋଲସନ୍, ଧନିଆ ପତର। ଧନିଆ ପାନ୍ କହେସନ୍। ଇଆଡ଼ର ଭାଷାରେ। ଏଇଟା ସଲାଡ। ଏଇଟା ହେଲେ ମୋର୍ ନାନୀ, ଯେନ୍ଟା କି ସୁନ୍ଦରୀ ନାନୀ। କାହାକେ ଦେଖଉଛୁ ରେ? ଏଇଟା ଗାଇସ୍ ମାନଙ୍କୁ। ଆଉ ଇଟା ହେଲା ମୋର୍ ବହ। ମା ଗୋ, ଜୁହାର କର ଗୋ, ଶାଶୁ ମା ଆଇଛନ୍। ଲେ ଥାଉ। ଇଟା ଗୁଟେ ହେଲେ, ଇସ୍, କେତେ ପ୍ୟାର ସେ ଦେଖ, ଆର୍ ମୋର୍ ବହନା, ମୋର୍ ପୋଲେ ନେମି, ବଡ଼ ହେଇଯାଉଛନ୍ ଯେ ଗା, ଚଲବା ଯେ କାମ କରୁଥିବେ ତ ହେଲେ ଗୋଟେ। ଆରେ ରେ ବାବୁ, ହିରୋଇନ। ଇଟା ନେମା କେଁ? ହାଁ? ଆଉ ଇନୁ ରନ୍ଧା ବଢ଼ା ଚାଲିଛେ, ମୁଇଁ ବି କାଣା କରି କୁରା ଲାଗସି। ସଲାଡ କରମି ବୋଲେ ତ ସବୁ ସରଲାନ। ଆମେ ପହଞ୍ଚିଲୁ, ନାସ୍ତା ପତର ଦେଲେ, ଖାଇଲୁ ପିଇଲୁ, ଆଉ ଟିକେ ବସା ବୁସି କଲୁ। ଆଉ ତାପରେ ଇହାଦେ ଟାଇମ୍ ହେଇଗଲା ଖାଇବାର୍ ଲାଗି ବେଲେ କିନି, ଇଟା ଖାଇବାର୍ ଲାଗି ଦଉଛନ୍। ଆଉ ଇଟା କିନି ମୋର୍ ମାଉସୀର କିନି, କାଣା ନୁ, ଆପଣମାନେ ଫେର୍ କନଫ୍ୟୁଜ୍ ହଉଥିବେ, ମାଉସୀ କେନ୍ତା ବୋଲୁଛ ଆଉ ଭିଡିଓରେ କେନ୍ତା ସୁରମା ବୋଲୁଛ ବେଲେ କିନି, ଆମେ ଛୋଟ୍ ଦିନୁ ନୁ ସୁରମା ଏଖା ବୋଲିଛୁ ନା, ବେଲେ ମୋର୍ ମାଉସୀକେ ସୁରମା ଏଖା ବୋଲସୁଁ। ଆଉ ମୋର୍ ମଉସାକେ ନା ଆମେ ସୁରୁଆପା କହେସୁଁ। ଆଉ ବାକି ଆପଣମାନଙ୍କୁ ଜାନି ନି ପାରନ୍ ବୋଲିକରି ମାଉସୀ ମାଉସୀ ମୁଇଁ ବୋଲି ଦଉଛେଁ। ଆଉ ଏଇଟା ତାକର୍ ଶାଶ୍, ତାକର୍ କାକି ଶାଶ୍ ଆଉ ତାକର୍ ନନ୍ଦ ମୋର୍ ମାଉସୀର। ଆଉ ସେଇଟା ମୋର୍ ମଉସା ବସିଛନ୍ ଆମର୍ ଆଜ୍ଞାର ପାଖେ। ଆଉ ବାପା ଆଉ କାଣା ମୋର୍ ଦାଦା ତାକର୍ ଘରର୍ ବସିଛନ୍, ଏତେ ଖାଉଛନ୍। ଆଉ ତାପରେ କିନି ଇଟା ପୁରା କାଣା ନୁ ଟାଇମ୍ ବି ନି ହେଇଥିନା ଖାଇବାର୍। ଦେଖ, 12 ନା 12:30 ହେଇଥିଲା। ଆମର୍ ଆଜ୍ଞା ତ 2 ବଜେ ଆଡ଼େ ଖାଏସନ୍। ଟିଫିନ୍ ଫିରିକି ଆସ୍ଲୁ କନୁ, ଫିର୍ ଆଜ୍ଞା ଟୋଟାଲି ନି ଖାଇ, ବାସି ଖାଇକରି ଘରୁ ଆଇଥିଲେ ନା। ଆଉ ଇଟା କିନି ସମସ୍ତେ ଖାଇସାଇଲେନ, ସମସ୍ତେ ବେଲେ ଆମର୍ ଆଜ୍ଞା ଘରେ ଖାଇସାଇଲେନ। ତାପରେ ଆମେ ଖାଇମୁ, ସେଟା ସଫା କରୁଛନ୍ ନା ବେଲେ ହେତର ଲାଗି। ଆଉ ଇଥିର୍ ଭିତରେ ଆପଣମାନଙ୍କୁ ଭାବଲି ଯେ ଘର୍ ଟିକେ ଦେଖେଇ ଦେସି ବଏଲି। ଆଉ ଏଟା କିଚେନ୍ ଏ ଦେଖ, ଆଉ କାରଣ ଘର୍ ଟିକେ ଭଲସେ ନି କରବାର୍ ଥିଲି, ଯେନ୍ଟା କି ପ୍ଲାଷ୍ଟର କରା ହେଇଛେ, ଆଉ ଚୁନ୍ ଚୁନା ରଙ୍ଗ ରୁଙ୍ଗା ମରା ହେଇଛେ, ଖାଲି ତଲ୍ ଟିକେ କରବାର୍ ଲାଗି କାମ୍ ଅଛେ ତାଲି ନା ବେଲେ ହେତର ଲାଗି। କେଁ ହେଲେ କହ ତ ଦେଖ, ବିହା କରିଥିବ ବୋଲେ ତ ସାଙ୍ଗେ ସାଙ୍ଗେ ଜିନିଷ୍ ନି ହୁଏ ନା, ଯାହାରି କଥା ହେଲେ ବି ଦେଖବ ସବୁ ଜିନିଷ୍ ବିହା ଗୁଟେ ହେଲେ କମ୍ ଖର୍ଚ୍ଚା ହେସି କେଁ? ବେଲେ ହେତର ଲାଗି ନି ସବୁ ଅଧା ଉଧୁରା କରିଦେଇଛନ୍, ମାଉସୀ ଘରଟା ସବୁ ପୁରା ଫୁଲ୍ କରିଦେଇଛନ୍। ଖାଲି ପ୍ଲାଷ୍ଟର ବେଲେ ସେ ଷ୍ଟାଇଲ୍ ବସାବାର ଅଛେ ତାଲି, ବେଲେ ସବୁ କାମ୍ ତ ସରଲାନ ବେଲେ ହେତର ଲାଗି। ଆଉ ଏଟା ମାଉସୀ ଘରର କ୍ୱାର୍ଟର ଦେଖୁନ୍, ମସ୍ତ ହେଇଛେ, ବଢିଆ ପୁରା ସଜେଇ କରି ବିଜୁଳି ରଖିଛି କହ ତ। ଆଉ ଇନୁ ମିଟୁ ଗୁଟେ ଥିଲା ଯେ କିନି ପୁରା କେତେ ଗେଲ ହଉଥିଲା, ଖାଲି ନିନି ମିଟୁରେ ପୁରା ବାୟା ହେଇଥିଲାନ। କାରଣ ସେ ତାର୍ ସାଙ୍ଗେ କିନି ପୁରା ଧର୍ମି ବୋଲି କେନ୍ତା ହେଇଥିଲା, ଚାବି ଚୁବା ଦେବା ବୋଲି ଡରୁଥିନୁ ଆମେ। ଆଉ କିନି ପୁରା କେତେ ଇମାନଙ୍କର ସାଙ୍ଗେ, ଯାହାର ସାଙ୍ଗେ ଚିହ୍ନିଥିଲେ କିଛି ନି, ଆମର୍ ଘରେ ବି ଥିଲା ଦେଖ ବେଲେ ମା କି ପୁରା କେତେ ସୁନ୍ଦର କରେ। ଆଉ ଇନୁ କିନି ରାଗିନୀ କାଣା କହୁଥିଲା, ଇଟା ନା ରାଗିନୀ ଏ ମୋର୍ ମାଉସୀର ତାର୍ ନନ୍ଦ, ଯେନ୍ଟା କି କାକି ଶାଶ୍ ଘର, ଏମାନେ ଯେନ୍ ପାଏନ୍ ନି ଦଉଛନ୍ କେ, ହେମାନଙ୍କର ତାକର୍ ଝି କହ ତ। ଆଉ ତାପରେ କିନି ଇନୁ ଆମେ ଖାଇମୁ, ଆଉ ମତେ ବି ଭୋକ୍ ଲାଗିଥିଲାନ। ବେଲେ ମୁଇଁ ଟିକେ ଏବେ ବହୁତ ଭୁକେ ଭୁକେ ହେଇଯାଉଛେ ସବୁବେଲେ କହ ତ। ମୁଇଁ ସବୁବେଲେ ଭଲସେ ଖାଏସି, ବେଲେ ପୁରା ଜଲ୍ଦି ଜଲ୍ଦି ଖାଏସି, ଆଉ ଯେତେ ଖାଏସି ପୁରା ଭଲସେ ଖାଏସି। ଆଉ ମତେ ହେନ୍ତା ସୁସ୍ତା ଖାଇ ନି ଆସେ। ମୋର୍ ମା ଦେଖୁଛ କେଁ କେନ୍ତା ବସିଛେ, ମୋଟା ଅଛି ନା, ବସି ନି ପାରେ ହେତର ଲାଗି। ଆଉ ଇନୁ ସୁରମା ତ ଟେବୁଲରେ ବସିଛେ, ସେ ବି ବସି ନି ପାରେ ନା ହେତର ଲାଗି। ଆଉ ବାବୁ ଇନୁ ଟିଭି ଦେଖୁଛେ, ଆଉ ସେ ତ ମୋବାଇଲ ହେଲେ କିନି ବୋଲୁଛି ନ। ମୋର୍ ବାପାକେ ଦେଖିଦେଲେ ତ ପୁରା ବରା ହେଇଯାଏସି କେତେ ଟିକେ, କେନ୍ତା ଯେ କହନି ନ, ପୁରା ବହୁତ ଗେଲ ହେଇଯାଏସି ନା ଆମର୍ ବାପା ନ ବେଲେ ହେତର ଲାଗି। ଇନୁ କିନି ରାଗିନୀ ସାଙ୍ଗେ କିନି ତୁଇ ଖାଇ ସାରବୁ, କଥା ହେବୁ ଆମର୍ ନ ବୋଲୁଛନ୍। କେଁ ହେଲେ କହ ତ ତାକର୍ ଭାଷା ଟିକେ ଅଲଗା ନା, ଛତିଶଗଡ଼ିଆ ନା, ବେଲେ ହେତର ଲାଗି ସେ କେଁ ଭାଷା କହେସନ୍, ପୁରା ହିନ୍ଦୀରେ କହେସନ୍, ହିନ୍ଦୀ ବି ନି ଯା କି କାଣା ନୁ ଆମର୍ ଓଡ଼ିଆ ବି ନି ଯା, ହେନ୍ତା କଥା କହୁଥିସନ୍। ବେଲେ ଆଉ କେନ୍ତା ମିଟୁ ଦେଖୁନ୍ ଗେଲ ହଉଛି ଯେ। ଆମେ କିନି ଇହାଦେ ଖାଇ ପିଇ ସାଇଲୁ ନ, ଆଉ ଇମାନଙ୍କର ଘର୍ ଦେଖ କେଡ଼େ ବଡ଼ ଖାଲି ଦୁଆର ଯେ। ଆଉ ଖାଇ ପିଇ ସାଇଲୁ, ଆମକୁ ତ ଖୁରି କିନା ମଝେ ନି ବଲେ, ବେଲେ ଇନୁ ମାଜୁଛନ୍ ନାନୀ ଘରେ। ଆଉ ଏଟା ଲାଟ୍ରିନ୍ ବାଥରୁମ୍ ଏ। ଆଉ ଏଟା ଜାମ୍ ଗଛ ଦେଖ କେତେଟା ଗୋଟେ ଖାଲି ଅଛି। ଭିଡିଓ ଗୋଟେ। ଆଉ ନା ଆମେ ଖାନା ପିନା କଲୁ ଆଉ କିନି ଶୋଇଲୁ ଟିକେ ଟିକେ। ଆଉ ଏଇଟା ଟାଇମ୍ ହେଇଥିଲାନ 3:30, ଆଉ ଆମେ ଇହାଦେ ବାହାରି ଯିମୁନ ବି। ଆଉ ମାଉସୀକେ ମୁଁ କହିଲି ଯେ ଚାଲ୍ ଭିଡିଓ ଟିକେ ବନାମା ବୋଲି ଯେ ହଁ ବୋଇଲୁ। ଆଉ ଏଇଟା ଭିଡିଓ ଗୁଟେ ସର୍ଟ ଭିଡିଓ ଟିକେ ବନାଲୁ, ଯେନ୍ଟା ଆପଣମାନେ ଦେଖି ସାରିଥିବେ ନ ବି। ଆଉ ତାପରେ କିନି ଆମେ ପଲାମୁନ। ଏଇଟା କିନି ମୋର୍ ମା ସବୁ କିନି ଆମର୍ ବେଗ୍ ନେମୁ ନା ହେଲେ ଏଥର ଲାଗି କିନି ସବୁ ଜିନିଷ୍ କାଢି ଦଉଥିଲା ଯେ ରଖ୍ ରଖ୍ ବୋଲୁଥିଲା ଯେ କିନି ଲେଟ୍ ହେବା ଆମକୁ, ଜଲ୍ଦି ରଖ୍ ରେ ବୋଲୁଥିଲା ଯେ କିନି ମୋର୍ ମାଉସୀ ହଏରେ ହଏରେ ବେଲା ଯେ ଆନ୍ ହେଲେ ମୁଇଁ କାଢିଦେମି ବୋଇଲା, ହେଟା ମୋର୍ ମା କାଢି ଦଉଥିଲା। ଆଉ କିନି କାଣା ନୁ ହେତେ ବେଶୀ କିଛି ସାମାନ ନି ଆନି, ପିଠା ଖୁଆ ତ କିଛି କରିନି ନା, ବେଲେ ଏନ୍ତା ନର୍ମାଲି ଦେଖି ଆଇଛୁ, ବେଲେ ହେତେ ସାମାନ ଆନିଛୁ ନ। ଆଉ ଭିଡିଓ କେନ୍ତା ଲାଗଲା ଯେ କମେଣ୍ଟରେ ଜଣାବ, ଭଲ୍ ଲାଗଲା ବେଲେ ଲାଇକ୍ ଟେ କରବ, ସେୟାର କରିଦେବ। ଯେନ୍ ମାନେ ନୂଆ ଥିବ ଚ୍ୟାନେଲରେ କିନି ପ୍ଲିଜ୍ ଚ୍ୟାନେଲକେ ଟିକେ ସବସ୍କ୍ରାଇବ୍ କରିଦେବ। ଯେନ୍ ଯେନ୍ ମାନେ ସବସ୍କ୍ରାଇବ୍ କରିଛନ୍ ବହୁତ ବହୁତ ଧନ୍ୟବାଦ। କମେଣ୍ଟରେ ବତାବ ଯେ ଭିଡିଓ କେନ୍ତା ଲାଗୁଛି ବୋଲିକରି। ଆଉ ଦେଖା ହେମା ନେକ୍ସଟ ଭିଡିଓରେ, तब तक के लिए ବାଏ ବାଏ।